ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଇଟା ଟାଇମ୍ ହେଲା 6:30, ଆରୁ ମୁଇଁ ବାହାରଲି କାମ୍। ଦେଖୁନ୍, ଇଟା ଚାହା ମୁଢ଼ି ଟିକେ ପିଇଦେମି, ଯିମି। ଦେଖୁନ୍। ଚାଲୁନ୍ ଫେର୍ ଏତ୍କିନ ଭିଡିଓ ଇଟା ରଖୁଛେଁ, ଆଇଲେ ଫେର୍ ଯେନ୍ଟା ହେବା କଥା ହେମା, ଭିଡିଓ ବନାମି। ଦେଖୁନ୍, ଇଟା ହେଦିନ କିନି, ସକାଲେ ଆଉ ଭିଡିଓ ନାଇଁ କରି ପାରିଲିନ ଦିନ ଭରିଆ। ଇଟା ରାତିର ଚାଉଲ୍ ଆନି ଗଲି ବେଲେ ଟାଇମ୍ ନାଇଁ ହେଲା। ଆଉ ରାତି ଇଟା ବେଲ୍ ବୁଡ଼ିଆ, 7-8 ବାଜିଥିବା ଏଟା। ଚାଉଲ୍‌କେ ଭରି ଦେସି ବୋଲଛେ, ବେଗ୍ ମାନକେ ଆନିଥିଲି ତ, ଦୁଇଟା ବେଗ୍ ଧରି କରି ଯାଇଥିଲି, ପାକେଟ୍ ନେଇକରି ନାଇଁ ଯାଇ। ଡବାନ ଭରି ଦେସି ବୋଇଲି। ପାକେଟ୍ ନେଇକରି ଯିମି ବେଲେ ଗୁଟେ ଥରେକେ ତ ଧରି ନାଇଁ ହୁଏ ବୋଇଲି, ଆଉ ଏଟା ଦୁଇଟା ବେଗ୍ ଧରି କରି ଯାଇଥିଲି। କାଁ କରବେ କହନ୍, ଯେତେବେଲେ ଟିକେ ଟିକେ ପାରୁଛେଁ ଭିଡିଓ ବନଉଛେଁ, ଟାଇମ୍ ଯେତେବେଲେ ମିଲୁଛେ, ଆଉ କାଁ କର୍ମା। ଏଟା ଦେଖୁନ୍, ଆଘରଟା ବି ଏଟା 10 କେଜି ଚାଉଲ୍ ଥିଲା, ସେ ଆମର୍ ବନି ନିକେ ସ୍କୁଲରେ ଦେଇଥିଲେ, ବେଲେ ଭିତରକେ ଭରିଦେମି ବୋଇଲି ଯେ ନାଇଁ ଛିଙ୍ଗଲା ବି। ଫେର୍ ଅଲଗାଲି, ଫେର୍ ବେଗ୍ ଭରଲି, ଫେର୍ ଚାଉଲ୍ ଉଲଦିଲି, କେତେ ହଇରାଣ। ଦେଖୁନ୍ ଏଟା। ଏଟା ଆମର୍ ସାନ୍ ନିନି ଏନ ଭିତରେ ଅଛେ, ଆଉଛେ ଯାଉଛେ। ଆର୍ ଆମର୍ ବଡ଼ ନିନି ଏଟା ଭିଡିଓ କରୁଥିଲା, ମୁଇଁ ଚାଉଲ୍ ଭରୁଥିଲି ଯେ। ଭିଡିଓ ଟିକେ ହେଲେ ବନେଇ ଦିଅ ବୋଇଲି। ଆଉ ଇଟା ଦେଖୁନ୍, ଆରେ ଦିନର୍ ସକାଲର୍ ଟାଇମ୍ ନେ ଇଟା। ଇ ତରକାରୀ ବନେଇ ସାରଲି ନ କିନି, ତରକାରୀ ବନେଇ ସାରଲି, ଆଉ ଫିର୍ ମୁଇଁ ଆମିଲ୍ ରାନ୍ଧିଥିଲି, ବେଲେ ଇ ସେ ଷ୍ଟୋରେଜ୍ ଫୁଲ୍ ହେଇଯାଇଥିଲା ବେଲେ ଆଉ ଭିଡିଓ ନାଇଁ ହେଲା। ତ ଗାଇସ୍, ଇଟା ମୋର୍ ମା ଫୁଲକୋବି ତରକାରୀ ବନଉଛେ। ଇଟା ତେଲ୍ ଦେଇଦେଲା, ଇଟା ସୁରଷୋ ବି ଦେଇଦେଲା। ଦେଖୁନ୍, କାଣା କାଣା ଦେଇକରି ବନଉଛେ ଯେ। ଦେଖୁନ୍, ସୁରଷୋ ଫୁଟିଗଲା, ଏଟା ଟମାଟର୍ ଦେଇଦେଲି। ଆଉ ମୁଇଁ ଟମାଟର୍ ଆଘୁ ଇଥିର୍ଲାଗି ଦେଲି ଯେ କିନି ବଟା ମସଲା ନାଇଁ ଦେଇ, ବେଲେ ସେ ଗୁଣ୍ଡ ମସଲା ମାନେ ଦେଲି ବେଲେ ଗୁଣ୍ଡ ମସଲା ତେଲେ ଦେଇଦେଲେ ବେଲେ ପୁଡ଼ି ଯାଏସି, ହେଥିର୍ଲାଗି ଟମାଟର୍ ଟିକେ ସିଝିଲେ ଆଉ ଦେଲେ ଗୁଣ୍ଡ ମସଲା ମାନେ ଭଲ୍ ଲାଗ୍ସି। ବେଲେ ଆମିଲ୍ ବି ରାନ୍ଧିଥିଲି, ଆଉ ଯେ ଆମିଲ୍ ନାଇଁ ହେଲା, ଭିଡିଓ ବନେଇ ନାଇଁ ହେଲା, ବେଲେ ଆଉ ନାଇଁ ବନେଇ। ଟମାଟର୍‌କେ ଦେଇଦେଲି, ହଲ୍ଦି ଟିକେ ଦେଇଦେଲି, କଲର୍ ଗୁଣ୍ଡ ଟିକେ ଦେଇଦେଲି, ନୁନ୍ ଟିକେ ଦେଇଦେମା। ଟିକେ ବେଲେ ପାଏନ୍ ଦେଇଦେଲି, ହେଟା ଗୁଣ୍ଡ ମସଲା ଦେଇଦେମି ଯେ। ଆଉ ଏଇଟା ମୋର୍ ଭଏସ୍ ଓଭର୍ ଦେବାର୍ ଟାଇମ୍ କେତେବେଲେ ଜାନିଛନ୍? ରାତିର 8 ବାଜିଲାନ। ନୁନ୍ ଟିକେ ଦେଇଦେମା, ନୁନ୍ ହଲ୍ଦି ଟିକେ ଦେଇଥିଲି ସିଝା ହେଲା ବେଲେ ତ, ହେଥିର୍ଲାଗି ଜାନିକରି ଦଉଛେଁ। ଆଉ ଆମର୍ ସପନା ପୁରୀ ସମ୍ବଲପୁରୀ ବ୍ଲଗ୍ ନୁ ସବକୁ ସ୍ୱାଗତ। ଆଉ ଯଦି ଆମର୍ ଭିଡିଓ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରିବେ, ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର୍ ଟିକେ କରିଦେବେ। ଜିରା ଗୁଣ୍ଡ ଟିକେ ଦେଇଦେଲି, ହେଟା ଦେଖୁନ୍। ଆଉ ଆମର୍ ଚ୍ୟାନେଲ୍‌କେ ପ୍ଲିଜ୍ ହେଲ୍ପ କରିବେ, ଆଗ୍‌କେ ଟିକେ ବଢ଼ୁନ୍। ଇଟା ଇଆଡ଼େ ପୁଡ଼ି ଯାଉଥାଏ ବେଲେ ଇଆଡ଼େ ପାଏନ୍ ଟିକେ ଟିକେ ଦଉଥେଁ ନ। ସବଜି ମସଲା ଟିକେ ଏଟା ଦେଇଦେଲି, ଦେଖୁନ୍ ସେ ଛୋଟ୍ ପାକେଟ୍। ଟଙ୍କିଆ ପାକେଟ୍ ଏ, ଆପଣମାନକର୍ ଆଡ଼େ ମିଲସି କି ନାଇଁ କହେବେ ଟଙ୍କିଆ ପାକେଟ୍। ଆମର୍ ଆଡ଼େ ଇନ ମିଲସି ଟଙ୍କିଆ ପାକେଟ୍। ମସଲା ହେଇଗଲା, ଏଟା କୋବିକେ ଦେଇଦେଲି, ଏଟା ତରକାରୀକେ ବସେଇଦେମା। ଇଆଡ଼େ ଛୁଆମାନକୁ ରାମ୍ପିଦେମି, ସ୍କୁଲ୍ ଯିବାର୍ ଲାଗି ରେଡ଼ି ହଉଛନ୍। ଜଲ୍ଦି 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 ଇଟା କାମ୍ କରି କରି ଆସ୍ଲି। ତାର୍ ପରେ ଭାତ୍ ହେଇଯାଇଥିଲା ଗୁଟେ ଆଡ଼େ। ଛୁଆମାନକୁ ଚାହା ନାସ୍ତା ଦେଇଦେଲି, ଜଲ୍ଦି ଜଲ୍ଦି ଖାଇଦେଲେ। ଏବେ ତରକାରୀ ବସେଇଦେମି, ଟିଫିନ୍ ଭରିଦେମି, ଛୁଆମାନକୁ ରାମ୍ପିଦେମି, ବଟେଇଦେମି। ଦେଖୁନ୍, ଇଟା ରାତିର ଟାଇମ୍ ଏ, ମୁଇଁ ନଖ୍ ପାଲିସ୍ ମାଖୁଥିଲି, ଆମର୍ ନିନି ଭିଡ଼ିଓ କରୁଛେ। ତାର୍ ପରେ ପରୀ ସାଙ୍ଗେ ଟିକେ କଥା ଲାଗୁନ୍, ପରୀ ପଢୁଛେ କାଁ କାଣା। ନା। ଇନ୍। ଇନ ବସ୍, ଇନ। ଇନ ବସ୍, ଜହ ନାଟକ ନାଇଁ କର। ହେ କମଲ ଉପରେ ବସୁଛେ ଖାଲି। କାଁ କାଣା ଲେଖୁଛୁ? ମୁଇଁ ଲେଖୁଛେଁ। କହ। ଇଆଡ଼େ ଦେଖ, ହ୍ୟାଲୋ କହ। ହ୍ୟାଲୋ ଫ୍ରେଣ୍ଡ, ସପନା ପରୀ ସମ୍ବଲପୁରୀ ଭ୍ଲଗ୍‌ରେ ଆପଣ ସବକର ସ୍ୱାଗତ କରୁଛେଁ। ତୋତେ ଇଣ୍ଟ୍ରୋଡକ୍ସନ କେ କରବେ? ଇଟା ମୋର୍ ଡ୍ରଇଂ ଖାତା ଏ, ମୋର୍ ସେ ଲେଖବାର୍ ଘରେ ବୋର୍ ଲାଗଲେ ଖାତା ଗୁଟେ ଅଛେ। କେତେ ଡେ ଯେ ମୁଇଁ ଡ୍ରଇଂ ସେ ସୁଜ୍ ଖାତା ଥି ନାଇଁ ହେଲା ପେଜ୍, ହେଥିଲାଗି ଇ ଖାତା ଥି ଲେଖୁଛେଁ। ମୋର୍ ହ୍ୟାଣ୍ଡରାଇଟିଂ ଟିକେ ଭଲ୍ ନାଇଁ ହେବାର୍ ବେଲେ ହ୍ୟାଣ୍ଡରାଇଟିଂକେ ଟିକେ ନାଇଁ ଦେଖ। କହ, କାଁ କାଣା ଲେଖୁଛୁ, କହିତେଲ୍ ଯା। କହ, ଇଟା ମୁଇଁ ଜାନିଛେଁ, ମାତ୍ରା ମାନେ ବି ଜାନିଛେଁ, ବାକି ଇଟା ଆରେ କହିତେଲ୍ ଯା ନା, ଶୁନବେ। କ, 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 କ। ଖାଲି କ, କ କରିଥିଲି। ଇଟା ସରି ଯାଉ ବୋ ଲେଖମି ବାକିଟା। ମୋର୍ ଦିଦି ଖାଲି କ, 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 କ ଲେଖୁଛୁ ବୋଲଛି। ହେ କି ନି ମା? ଏ ଦିଟା ଖ, ଖ, ଗ, ଘ, ଘ। ଗୁଟେ ଗୁଟେ କରି କହ, ହେତେବେଲେ ଯାକ କାଣା ଗୁଟେ ଲାଇନ୍ କ କେ ଲେଖୁଥିବୁ ଯେ ଇନ କରୁଥିମା। ଖ, ଖ। ଦେଖା, ଇନ ଦେଖା। ଇଟା କାଣେ? କ, ଖ, ଗ, ଘ, ମ, ଚ, ଛ, ଜ, ଝ, ଞ୍ଜ। ଖ, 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 ଖ। ବେଲୁ କାଣା ଖେଲୁ? ବେଲୁ। ଇଭିନିଂ ନ କାଣା ନାସ୍ତା ଖେଲୁ? କଚୁଡ଼ି ଆଉ ଚାହା। ଆଉ ଦିପହରେ? ଦିପହରେ ଭାତ୍, ଅଣ୍ଡା, ଆମର୍ ସ୍କୁଲେ ଦେଇଥିଲେ ଯେ ଘରକେ ଖାଇ ଯାଇଥିଲି ମୁଇଁ। ଭାତ୍, ଅଣ୍ଡା ସିଝାଲାଡ଼ା, ଆରୁ ଫୁଲକୋବି ତରକାରୀ, ଆରୁ କାଣା କା, ଆଉ ଆମିଲ୍। ଆଉ ସକାଲୁ କାଣା ଖାଇଲୁ ଆଉ ସ୍କୁଲ ଗଲୁ? ଚନା ମୁଢ଼ି ତରକାରୀ। ତମର୍ ସ୍କୁଲରେ କାଣା କାଣା ପଢ଼ାଲେ ରେ? ଆମର୍ ସ୍କୁଲରେ? ଆମ ସ୍କୁଲେ କେତେ ଦିନ ହେଲାନି ମାତ୍ରା ମାନେ ପଢୁଛନ୍ ବୋ, ଜାନିଛେ ଆରୁ। ହେନ୍ତା। ଛକାର ମାତ୍ରା ପଢୁଛନ୍।